ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର୍। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ଆମେ ସମସ୍ତେ ଭଲରେ ଅଛୁଁ। ଆଉ ଦେଖୁନ୍, ଆମର୍ ନିନି ଇଟା ସକାଲୁ ସକାଲୁ ଉଠଲାନ, ଉଠିକରି ବ୍ରଶ୍ ଟିକେ ନୁହେଁ କରେ ଦେଖୁନ୍। ଆଉ ଇଟା ଖାଲି ଉଠଲେ କି କାନ୍ଦୁଛେ ମା ମା ବୋଲି। ଆମର୍ ନିନିକେ ଇହାଦେ ରାପି ରୁପା ଦେମୁ। ଆମର୍ ନିନି ସେ ଘର୍ ଯାଏସି। କାଣା ଖାଏସୁ କହିଦେ ସେନ। ଗୁରସ୍ ହର୍ଲିକ୍ସ। ଭଲ୍ କରି କହେବୁ ବେଲେ ସିନେ ଗାଇସ୍ ମାନେ ଶୁନବେ। ଗୁରସ୍ ଆର୍ ହର୍ଲିକ୍ସ। ଗୁରସ୍ ଆର୍ ହର୍ଲିକ୍ସ ପିସି, ହେଥିର୍ ଲାଗି ଦେଖୁନ୍ କେତେ ମୁଟା ହେଇଗଲାନ ଯେ, ନାଇଁ? ହେଥିର୍ ଲାଗି ମୁଟା ହଉଛୁ କି ନି କହ? କେତେ ମୁଟା ହେଇଯାଉଛେ ହେଥିର୍ ଲାଗି ଦେଖୁନ୍ ଗାଇସ୍। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗୁଥିବା ବେଲେ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନେବେ। ମୋର୍ ଚ୍ୟାନେଲ୍ରେ କିଏ ବି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାର୍ଟା କେତେବେଲେ ବି ନାଇଁ ଭୁଲବେ। ଆଉ ଇଟା ତ ଟିକେ ଟିକେ ଥଣ୍ଡା ଲାଗି ବସଲାନ, ଆପଣମାନଙ୍କର ଆଡ଼େ ଥଣ୍ଡା ଲାଗୁଛେ କି ନାଇଁ ଲାଗବାର୍ ଯେ କମେଣ୍ଟରେ ଜଣାବେ। ଆମର୍ ଇନ ହେତେ ବେଶୀ ନୁହେଁ ଲାଗେ, ଟିକେ ଟିକେ ଥଣ୍ଡା ଲାଗୁଛେ। ଥଣ୍ଡା ଲାଗତା କି ନାଇଁ ଲାଗତା, ଇଟା ଟିକେ ସେ ଆଜବେଷ୍ଟର ଘରେ ବେଲେ ଗରମ ଗରମ ଲାଗୁଛେ। ବେଶୀ ଥଣ୍ଡା ନାଇଁ ଲାଗବାର୍ ତେଲ୍, ଗରମ ଲାଗ୍ସି କିନି ବେଲେ ହେଥିର୍ ଲାଗି ଗରମ ଲାଗୁଛେ। ଦେଖୁନ୍ କେତେ କୁକୁରା ଚିମରା ଯେ ଲୋକ୍ ଦେଖଲେ କହେବେ, ବାଭନ୍ ବିଷ୍ଟୁ ଘରେ ହେଇକରି କୁକୁରା ପୁଷୁଛନ୍ ବୋଲି। ଦେଖୁନ୍, ବାକି ଆମର୍ ଗୁଟେ ବି କୁକୁରା ନୁହେଁ, ସେ ପଡ଼ାର୍ କୁକୁରା ମାନେ ସବୁ ଆସିକରି ଇନ ସବୁବେଲେ ଚରୁଛନ୍ ନ। ଆଉ ଚାଲୁନ୍, ଇହାଦେ ସେ ଘର୍ ଟିକେ ଯିମି, ପାଏନ୍ ଟିକେ ଆନବାର୍ ଅଛେ ପିଇବାର୍ ଲାଗି, ସପ୍ଲାଇ ପାଏନ୍। ଇନର୍ ପାଏନ୍ ଟିକେ ମିଠା ଲାଗ୍ସି ବୋରିଂର, ବେଲେ ବାକି ସବୁ କାମ୍ ଇନର୍ ପାଏନ୍ ଥୁ କରସି, ବାକି ଟିକେ ପିଇବାର୍ ଲାଗି ସେନୁ ଆନସି। ଆଉ ଚାଲୁନ୍, ଆଏଜ୍ ଦେଖାମି ମୁଇଁ ଆଗକେ କାଣା କରମି ଯେ ସବୁ। ହାଏ। ଇଟା ଦେଖୁନ୍, ନିନି ବ୍ରଶ୍ ନାଇଁ କରି ଆର୍ ସକାଲୁ ସକାଲୁ ମାଇଁ ଘରକେ ଇଟା ବୁଲି ଯାଇଛେ। ମାଇଁ ଘରେ ଚକେଲ୍ କରୁଥିଲେ ବେଲେ ଆରେ ସିମରନ୍ ଚକେଲ୍ ଖାଏବ ବୋଲିକରି ବେଲେ ହେଟା ଯାଇଛେ ଦେଖୁନ୍। ଆଉ ଇଟା ମଗଶିର୍ ମାସ୍ ଲାଗି ମାଇଁ ସବୁଆଡ଼େ କେନ୍ତା ଘସା ଲିପା କରିନେଇଛନ୍ ହେଟା। ମାଇଁ ତୁମର୍ ଚକେଲ୍ ପିଠା ଦେଖୁଁ ଗୋ ବଏଲେ ଯେ ହେଟା ଟେକେଇ କରି ଦେଖୁଛନ୍। ଉପରେ ପୁରା ସାଧା ସିମ୍ପୁଲ୍, ଜାଣା ବଲବ ସେଟା କରସନ୍। ଆଉ ହେନ୍ତା ଛନ୍ଦ କପଟ୍ ନାଇଁ କରନ୍ କାହାକୁ। ଏଟା ଦେଖୁନ୍, କେନ୍ତା ମ୍ୟାଟ୍ ସବୁଆଡ଼େ ଗଦେଇଛନ୍ ବସବାର୍ ଲାଗି। ଏଟା ଭାଜି ଶାଗ୍ ତାକର୍ ବାରିରଟା ତୁଲିଛନ୍। ଆଉ ଏଟା ଆମେ ଦେଖୁନ୍, ସକାଲୁ ସକାଲୁ ସିଧୁର୍ ଲାଗି ଭାତ୍ ଟିକେ ଭାଜି ନେସି ବଏଲି। ରାତିରର୍ ଭାତ୍ ଥିଲା ବେଲେ ଭାତ୍ ଖାଇକରି ଗଲେ ଯାକ ବୋଲସି। ବେଲେ ଏଟା ଆଲୁ, ପିଆଜ୍, କଞ୍ଚା ମିର୍ଚା, ସୁର୍ସୋ, ନୁନ୍, ହଲ୍ଦି, ଏନ୍ତା ଧନିଆ ପତର୍ ଦେଇ ଦୁଆ କରି ଏଟା ତାର୍ ଲାଗି ଭାତ୍ ଦିଟା ଭାଜି ନେମି ବଏଲି। ଆର୍ ଏଟା ନୁନ୍ ଡବା କାଣା କି ସେ ଯେନ୍ ଆମେ ଖାଇ ବସ୍ସୁଁ ବେଲେ ହେ ଭିତରେ ହେନୁ ନୁନ୍ ଦେସନ୍ ଇତାର୍ ବାପା ସବୁ ତୁନ୍ ଶାଗ୍ରେ। ଯେତ୍କି ବି ନୁନ୍ ଲାଗିଥିଲେ ବି ତାହାକୁ କେତେବେଲେ ବି ନୁନ୍ ନାଇଁ ଲାଗିଥାଏ। ବେଲେ ଏଟା ନୁନ୍ ଦେବାର୍ ଲାଗି ହେନ ଥିସି ଯେ ହେଟା ନେଇଯାଇଥିଲି। ଆଉ ଛୁଆମାନେ ଇଟା ସେଟା ଖାଇଲେ ବି ପେଟ୍ ନାଇଁ ପୁରେ ବୋଲସି ଆମର୍ ବାବୁ। ଭାତ୍ ଯୁଡେ ଖାଇକରି ଗଲେ ଯାକ ଭଲ୍ ଲାଗ୍ସି ବୋଲସି, ବେଲେ ତାର୍ ଲାଗି ହେଟା ଦେଖୁନ୍ ଭାତ୍ ଭାଜି ନଉଥିଲି। ଏଟା ସୁର୍ସୋ ପକେଇଥିଲି କଢ଼େଇରେ। ଗ୍ୟାସ୍ ଥି କରିନେସି ବୋଲି। ନାଇଁ ନ। ଜୁଏ ଜାଲବ ପୁରା ମତେ ହଇରାଣ ଲାଗି ଯାଉଛେ ସବୁବେଲେ ଚୁଲ୍ହି ରାନ୍ଧବାର୍ ଲାଗି। ରାନ୍ଧବାର୍ ଲାଗି ବୋଇଲେ ରାନ୍ଧବାର୍ କେ ଭଲ୍ ଲାଗ୍ସି ନ, ବାକି ଖୁରି ଗିନା ମାଜିବାର୍ ଲାଗି ମହାନ୍ କଡ଼ା ଲାଗ୍ସି କଲାଟା। ଏଇଟା ତ ଶୀତ୍ ମାସ୍ ହେଲାନ ଯେ ଆର୍ କଲାଟା ମାଜିଲା ବେଲେ ହାତ୍ ମାନେ ସବୁ କଲା କଲା ହେଇଯିବା। ଆର ଘର ଆଡ଼େ ଥିବେ। ସବୁ ରହି ଯାଉଛେ, ନାଇଁ ସଫା ଲାଗେ। ସାବୁନ୍ ଦେଲେ ବି ଯେନ୍ତା ହେଲେ ହାତ୍ ବି ଖସ୍ ଖସ୍ କଲା ବି ଲାଗ୍ସି। ନାଇଁ କାଁ କରବି ତାର୍ ଆମର୍ ନିଜର୍ ସଫାରେ ଲାଗି ବୋଲି କିଛି ହିଟର୍ ହେଇଥିବା ବୋଇଲେ ନାଇଁ ପାରବାର୍। ଯାଇଥିନୁ ପରେ ଅଫିସ୍କେ ହେଟା ଯେ ଯେନ୍ ଆଜ୍ଞା ଆମର୍ନୁ ପଇସା ନେଇଛନ୍ 10,000 ଟଙ୍କା, ସେମାନେ ଏଠାନେ ଆମେ ରହେବାର୍, ସମ୍ବଲପୁରେ ଅଛନ୍ ବୋଲିକରି କହେଲେ। ବେଲେ ସୁଧୀର୍ ବାବା ସାଙ୍ଗେ ଯାଇଥିନୁ ଯେ ପଲେଇ ଆସ୍ନୁ, କିଛି କାମ୍ ନାଇଁ ବାହାରିଲା। ଅଲଗା ଦିନ ଆସ୍ବ, ତାକର୍ 2ରୁ 10 ବଜେ ଯାକ୍ ଡ୍ୟୁଟି ଅଛେ ବୋଲଛନ୍। ବେଲେ ସେତେ ଦିନୁ ଆର୍ ନାଇଁ ଯିବାର୍ ତେଲ୍। ଯିମୁ ହେନ୍ତା ସୁବିଧା ଦେଖିକରି। ଇଟା ଦେଖ, ଭାତ୍ ଭାଜି ସାଇଲିନ, ହଲ୍ଦି ଭାତ୍। ଏନ୍ତା ଭାତ୍ କେ ଜହ ପସନ୍ଦ କରସି। ଏଥି ଆଚାର୍ ଟିକେ ଦେଇନେବ କି ଭଜା ଟିକେ ଦେଇନେବ ବେଲେ ଇଟା ଖାଏବା। ନିନି ବି ଖାଏସି, ଦୁହେଁ ଖାଏବେ ଆର୍ ସ୍କୁଲ୍ ଯିବେ। ସେ ତ ଗାଁର୍ ସ୍କୁଲ୍ ଯାଉଛେ ଯେ ମନ୍ କଲେ ପଲେଇ ଆଉଛେ। ଇଟା ଦେଖୁନ୍, ଆସ୍ଲେ ମୋର୍ ଶାଶ୍ ଘର୍କେ। ଛୋଟ୍ ଛୋଟ୍ ଝୁରି ଆନିଥିଲେ ବେଲେ ହେଟା ଇଣ୍ଡକ୍ସନ୍ ଥି ଝୁରି ବସେଇ ନେଇଥିଲେ। ଆଉ ହିଟର୍ ଥି ହେଟା ଦାଏଲ୍ ବସେଇ ନେଇଥିଲେ। ଝୁରି ବରି ବେସାର୍ କରି କରି କଲି। ଆଉ କୋବି ଶାଗ୍ ବସେଇଥିଲି ହେଟା, ସରି, ଦାଏଲ୍ ବୋଲି ନଉଛେଁ। କୋବି ଶାଗ୍, ଝୁରି ବରି ଆଉ ଲେଥା ରାନ୍ଧିଥିଲୁଁ। ହାଏ ଫ୍ରେଣ୍ଡସ୍, ମତେ ବହୁତ୍ ଥଣ୍ଡା ହେଇଛେ, ଭଲ୍ ନାଇଁ ଲାଗ୍ବାର୍, ପୁରା ମୁଡ଼୍ କାନ୍ କେତେ ଦରଦ୍ ହଉଛେ। ଏଇଟା ଦେଖୁନ୍, ମୋର୍ ଶାଶ୍ ଘରେ ଅଛେଁ। ବାପା ଯାଇଛନ୍ ଜାମଡୋଲ୍ ଯାତ୍ରା ଦେଖି, ବେଲେ ମା ରହୁଛନ୍ ଦୁକାନେ, ମୋର୍ ଦିଅର୍ ରହୁଛନ୍ ଦୁକାନେ, ବେଲେ କେତେ ଆସିକରି ରନ୍ଧା ବଢ଼ା କର୍ମୁ। ଆଉ ଇଠାନେ ରନ୍ଧା ବଢ଼ା କର୍ ବୋଲିଥିଲେ, ସକାଲେ ରାନ୍ଧିଥିଲି। ଇହାଦେ ବି ଇଟା ସନ୍ଧ୍ୟା ଟାଇମ୍ ଏ, ଇହାଦେ ବି ଆସିଛେଁ ଇଟା ରନ୍ଧା ବଢ଼ା କରବାର୍ ଲାଗି। ଆର୍ ନିନି କେତେ ଅରଷ୍ଟି କଲା ଦେଖୁନ୍। ଅରଷ୍ଟି କଲା, ଏଇଟା ଶୁଇ ପଡ଼ିଛେ। ତାକେ ବି ଜର୍ ହଉଛେ ଟିକେ, ଭଲ୍ ନାଇଁ ଲାଗ୍ବାର୍। ଆମର୍ ଛୁଆ କେବେ ବି ଭଲ୍ ନାଇଁ ରହେବାର୍। ଦିନେ ଦୁଇ ଦିନ ଏନ୍ତା ଜର୍ ଜର୍ ସବୁବେଲେ ଲାଗୁଛେ ତାହାକେ। ଆଉ ଭଲ୍ସେ ନାଇଁ ରହେବାର୍। ତାହାକେ କେନ୍ତା ଏନ୍ତା ଲାଗୁଛେ ନାଇଁ ଜାନି ପାରବାର୍। ଜର୍ ତ ସବୁବେଲେ ହଉଛେ। ଚାଲୁନ୍, ଏଟା ଦେଖୁନ୍, ମୁଇଁ ଏଟା ଚାହା ଟିକେ ବସେଇଛେଁ। ଟିକେ ଲାଇଟ୍ ଲାଗି ଭଲ୍ ନାଇଁ ଦିଶୁଛେ। ଇଣ୍ଡକ୍ସନ୍ରେ ଚାହା ବସେଇଛେଁ। ଆଉ ଖୁରି ବେନା ବି ମୁଇଁ ମାଜେ। ଏଟା ବାହାରେ ପାଏନ୍ ପଡୁଛେ ଦେଖୁନ୍। ଆଉ ଖୁରି ବେନା ବି ମାଜ୍ମି। ଦେଖୁନ୍, ସବୁ ଗଦା ହେଇଛେ ଏଟା। ଏଟା ସବୁ ମାଜ୍ମି। ଏଟା ଦେଖୁନ୍, ସୁରଭି ଘରେ। ଆଉ ମିଟୁ ଚେଞ୍ଜ ହେଇଗଲା। ମିଟୁ ଆସିଛେ ଆଜକା ଏଠାନ୍କେ, ବାହାର୍ ଆଡ଼େ ଅଛେ। ଆଉ କାଁ କର୍ମା, ଖୁରି ବେନା ଟିକେ ମାଜି ନେମା, ଫେର୍ ରନ୍ଧା ବଢ଼ା କର୍ମା। ନାଇଁ ରହନ ଯେ ହେଇଗଲେ ବୋଲଛେଁ, ଛୁଆମାନେ ଶୁଇ ପଡ଼ସନ୍ ବେଲେ ତାହାକୁ ବୁହି ବୁହି କରି କେତେ ନେମା, ହେଥିର୍ ଲାଗି ବୋଲିକରି ଭାତ୍ ତୁନ୍ ଧରି କରି ଯିମି ବୋଲଛେଁ। ବାକି ସକାଲେ ଖାଇଥିଲି ଇନ ସବୁ, ଖାଇକରି ଏଟା ଖୁରି ବେନା ମଜା ଘସା ସବୁ କରି କରି ଯିମି ବୋଲୁଥିଲି, ନିନି ନାଇଁ ରହେଲା, କାନ୍ଦଲା, ବେଲେ ସେଥିର୍ ଲାଗି ବୋଲି ମୁଇଁ ପଲେଇ ଗଲି। ଚାଲୁନ୍, ଖୁରି ବେନା ଟିକେ ମାଜମି। ତଲୁ ସେଇଟାକୁ, ଦେଇ ତଲୁ ସେଇଟା। ଛାଡ଼, ତୁଇ ନାଇଁ ଜାନୁ।